ମୁଡ଼କା। ଆମର ଡୁଲି ଆଡ଼େ ଟିକେ ଦେଖି ଯାଉଛେଁ ବୋ। ସେ ଗୋପାଲ କାହିଁ ଯାଉଛେ ଯେ ବୋ, 4 ଦିନ ହେଲାନ ଦିଶବାର ନି ନ। ହଏ ତ ବୋ, ହେ ଗୋପାଲ 4 ଦିନ ହେଲାନ କାହିଁ ଦିଶବାର। ଏନ୍ତା ନି ତ ବୋ, ସେ ଗୋପାଲ ପାଠ ପଢ଼ିରେ ଧ୍ୟାନ ଦେଇଥିବା। ହଏ ବୋ, ସତ ସେ ଗୋପାଲ ଘରେ ପାଠ ପୁଟା ବି ପଢୁଥିବା। ହଏ ବୋ, ଏତେ ଦିନ ଭେଟ ପଡ଼ି ଆମର ଗାଁ ଆଡ଼େ ପାର ଆଡ଼େ ଉଡ଼ି ମାନେ। ଚାଲ ସେ ତୋର ସାଙ୍ଗେ ହେନ୍ତା ହେଲା ମୁହୁରା। ଏ ମଉସା, ତୁ ଇଟା ଆମର ସେ ପାରେ। ସରକାର ଏଡ଼କି ରାସ୍ତାଟେ ବନଉଛେ ବୋ, ବଡ଼ ରାସ୍ତାଟେ ବନାତା ଆଇନ ବୋ। ହଏ ବୋ, ତୁଇ ସତ୍ କହୁଛୁ, ସରକାର ଇଟା ବନାବାର କଥା ରାସ୍ତାଟେ। ଆବୋ ମୁଡ଼କା, ଇନେ ତୁ ବୋ ସାଇକେଲଟେ ଦେଖୁଛୁ ନି, ସାଇକେଲ ସେ ଲୋକ୍ କେଇସି ଦେଖୁଛୁ। ତୁ ଖୁଇନା। ଚାଲ ସେ ବୋ, ଏଟା ଆମେ ଏତେ ଦିନୁ ଭେଟ ପଡ଼ିଆ, ଯୋଉ ହେନେ ବସି କଥାବାର୍ତ୍ତା ଲାଗମା। ଚାଲ୍ ବୋ ମୁଡ଼କା, ଇନେ ଟିକେ ବସୁ। Oh no! ହଏ ବା, ତମର ଗାଁର ପାର୍କ ଭଲ୍ ଦିଶୁଛେ। ମୁଇଁ ଛାଣିଛେଁ। ଆଜି କାଣା ଖାଇଥିଲୁ ରେ? ଗନ୍ଧେଇ ଦଉଛୁ ଯେ। ମୁଇଁ ପକଡ଼ି ଖାଇଥିଲି ରେ। ଏ ବୋ, ମତେ ଏଛେନ୍ କଥାଟେ ସୋର୍ ଲାଗଲା। ହଏ ବୋ, କାଁ କଥା ଯେ କହ। ହଏ ବୋ, ଏତେ ଦିନ ହେଲାନ ସେ ଗୋପାଲ ବାହାରବାର୍ ନି ଘର ଭିତରୁ। ହଏ ବୋ, କାଁ ହେଲା ଯେ ତ ବାହାରବାର୍ ନି? କାଲକେ କାଁଟା ଜାନିଛୁ କାଁ? ହଏ ବୋ, କାଁ ଦିନ ବୋ କାଲକେ? ଏନ୍ତା ହି କହୁଛୁ ଯେ? ଇଟା ନି ସୋର୍ ପାବାର୍, କାଲକେ ତ ଦିଆଲି। ଏନ୍ତା ହେଲେ ମତେ ଦିଆଲି ଦିନ ତ ବୋ ଜହର ଡର ଲାଗ୍ସି ବୋ। ଇଟା କାଣା ଯେ ଡରୁଛୁ ରେ ବେଡ଼ା? ନାଇଁ ବୋ, ମତେ ବୁର୍ବକ ବମ୍ ଜହର ଡର ଲାଗ୍ସି ବୋ। ତୁଇ କାଁ ବମ୍ ସେ ରେ ଫୁଟାସି? ମୁଇଁ ଲେସୁନ୍ ବମ୍ ଫୁଟାସି ବୋ। ହେନ୍ତା ହେଲେ ତୁଇ ଟିକଲି ବମ୍ ଲେ ତ ଫୁଟଉଥିବୁ ବୋ। ହଏ ବୋ, ମତେ ବଡ଼ ବଡ଼ ବମ୍ ଜହର ଡର ଲାଗ୍ସି। କାଲକେ କାଁ ବମ୍ ଫୁଟାବୁ? ମନେ ତ ବୋ ପଏସା ନି, ବମ୍ ବି ନି ଘିନବାର୍ ବୋ ମୁଇଁ। ଏଗା ମୁଇଁ ଟାଇମ୍ ବମ୍ ଗା ଘିନିଛେଁ। ଏ ବଡ଼ ବମ୍। କାଁ ହେଲା ପଡଲୁ? ସତେ କାଁ ବୋ ତୁଇ ଟାଇମ୍ ବମ୍ ଘିନିଛୁ? ହେତ୍ ବେଡ଼ା, ମୁଇଁ କାଇଁ ପଏସା ପାଇମି ଯେ ଟାଇମ୍ ବମ୍ ଘିନିମି? ହେତ୍ ବେଡ଼ା, ମୁଇଁ ବାଟେ ପାଇଥିଲି ଯେ ତୋରେ ବମ୍ ଦେଲି ତାଲ ପକଡ଼ି ବମ୍ ଟିଏ। ଯୋଉଥିନେ ସେ ଗୋପାଲ ନେ ପଏସା ଥିବା ଛାଚମା ଆରୁ ବମ୍ ଘିନମା। ଯୋଉଥିନେ ହେନେ ସଲି ସେ ଗୋପାଲ ଘର ଆଡ଼େ ଯିମା। ଜମିନା ସଲ୍ଲି ମାର୍ ଘରକେ ଯିମା, ଗୋପାଲର ଘରକେ। କଲା କଲା ଚାଲବା, ପଡ଼ିଗଲେ ଗେନ୍ଧା ଖାଇଯିବୁ ନ ଭିତରେ, ଗୁଟା ଭିତରେ। ତୁଇ ପହଲା ସେ ସଲ୍ଲୁ ବା ମୁଡ଼କା। ଏ ମା ଗୋ, ଅଁଟା ଭାଙ୍ଗିଗଲା ନ। ଏ ମା, ଏ ମା ଗୋ, ଉଠେଇ ନି ହଉଛେ ରେ। ଏ ମୁଡ଼କା ଉଠା ତ ରେ। ଏ ମୁଡ଼କା, ଉଠେଇ ନି ପାରୁଛେ ରେ ଅଁଟା। ଏ ମା ଗୋ, ଗୋଡ଼ ଧରି, ଗୋଡ଼ ଧରି। ଏ ମା ଗୋ, ଏ ମା। ଯେନ୍ତା ଲାଗି ଯାଉଛେ, ଗୋଡ଼ ହାତ ଚିରି ଯାଉଛେ। Oh no! ଯାଅ ଜଲଦି ଘରକେ। ଏ ମା ଗୋ। ଏ ମା ଗୋ। ଓ, ଗିଚ ଚରେଇ ଯାଉଛେ ରେ। ଏ ଟାନି ନଉଛେ, ଘିଚି ଟାନି ନଉଛେ, ନଉଛେ। ପେଲା ଦେଲୁ ରେ। ଏ, ସନ୍ଡି ନା କାଁ ହେଲା ଏ? ଏ ତ ସଲ୍ଲୁ ବୋଲଛୁ। ଏ ମା ଗୋ। ବୁଆ, ବୁଆ। ଆରେ, ସନ୍ଡି ଆସା ନା, ଇ ଗାର ପାର କେ। ମରିଗନି ଗୋ। ମରିଗନି, ମରିଗନି। ଜଲଦି କରି। ଏ ମୁଡ଼କା, ଇନେ ଶାଗ୍ ଥୁବ। ଏ ଟେଙ୍ଗନୁ, ହେନ ପହିଲା ବୁସୁଟା ବୋ। ଇଆଡ଼େ ଟିକେ ଘସୁରୁ ତ ବୋ। ଶଲା ଗୋପାଲକେ ଉଠାମା ଯଉଁ, ଘରେ ଶୁଇଛେ ଏକଲା ଏକଲା ତ। ଚାଲ୍ ବୋ, ଉଠାମା ବୋ। Oh, no, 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 no. ଏ ମୁଡ଼କା, କଲେ କଲେ ଯଉଁ ରେ, ସେ ଗୋପାଲକେ ଉଠାମା ଯଉଁ। ଏ ମା। ଗୋପାଲ, ଏ ଗୋପାଲ, ଗୋପାଲ, ଏ ଗୋପାଲ, ଗୋପାଲ, ଏ ଗୋପାଲ, ଏ ଗୋପାଲ। ନା ରେ ଟିନୁ, ଇ ଗୋପାଲ କେନ୍ତା ରେ ଟାଟ୍ ନି ଖୁଲବା? ଏ ମୁଡ଼କା, ଇ ଗୋପାଲ କେନ୍ତା ଟାଟ୍ ନି ଖୁଲବା ରେ? ମରି ମୁରା ଗଲା। ଏ ଟେଙ୍ଗନୁ, ଝରକା ବାଟୁ ଦେଖି ଦେଖୁନ୍ ତ ରେ ଗୋପାଲକେ। କଲେ କଲେ ଯଉଁସେ ରେ ମୁଡ଼କା, ଝରକା ପଟୁ ଦେଖମା। ଏ ଟେଙ୍ଗନୁ, ଝରକା ତ ଦେଇ ଦେଇଛେ। କେନ୍ତା କର୍ମା ରେ ଟେଙ୍ଗନୁ? ଗୋପାଲ! ଏ ଗୋପାଲ! ଗୋପାଲ! ଏ ଗୋପାଲ! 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 ଉଠଉଛନ୍। କାଁ ହେଲା ଗୋ? କିଏ କିଏ ଉଠଉଛନ୍? ଦେଖ ତ। ଇ ବୁଆ, ଗୋପାଲ ପାଠ ପଢ଼ି ପଢ଼ି ପାଗଲ ପୁଗଲା ହେଇଗଲା ନା ରେ? ଗୋପାଲ! ଏ ଗୋପାଲ! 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 Oh, no, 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 no. Gopal! ଏ ଗୋପାଲ! ଉଠ ତ ରେ, ମୁଇଁ ଉଠାମି। ଗୋପାଲ! ଇଟା ନୋ ବୋ, ଆମ୍ ଗଛକେ ଧର୍, ଇଟା ଧର୍, ଇଟା ଧର୍। ନେ ମା। ଧରି ତ ମୁଡ଼କା ଖଟା ନିକଲି ଆସି। ଯା, ଯା। ଏ ବାବା ରେ। ଏଟା ଉଜନ ନିକା ଗେଲେ। ତାର ଖଟ ମୁର୍ଚା ହେଇଗଲା ନ ଇଟା ଖଟ। ଏ ମୁର୍ଗା। ଶୁଆଇ ନା। Oh no! Gopal, ଏ ଗୋପାଲ, ଏ ମୁଡ଼କା ଧର ତ, ଇଟା ବମ୍ ଟେ ଫୁଟାବୁ ଯା। କେନ୍ତା ନି ଉଠବା ଯେ ଦେଖମା, ମୁଇଁ ପଲଉଛେଁ। ଆଉ ବୁଢ଼ ଯା ରେ। କେନ୍ତା ବା, ନି ଉଠୁ ତ ଗୋପାଲ? ବୁଆ ଫୁଟା, ନି ଉଠମି କେଁ ବୋ? ବୁଆ ଫୁଟୁଛନ୍ ପାଖେ। 4-5 ଦିନ କାଁ ହେଲା ବୋଲି ଦିଶୁଛି ଗୋପାଲ? ଏନ୍ତା ହେଇ ଝୁମରା ଲାଗୁଛି ଯେ ତୋତେ। ଚାଲ୍ ସେ ଗୋପାଲ, ତମର ଘରକେ ନେମି ଚାଲ୍। ରହ ରେ, ରହ, ରହ। ଇ ଶୁଇ ପଡ଼ବା, ଘରକେ ନେସି ଆଘ। ରହ, ରହ, ରହ। ଚାଲ୍ ବୋ। ଘରକେ ଚାଲ୍ ବୋ, ଶୁଇବୁ। Oh no! ବସ୍ ତ ବୋ ପହେଲା। ଆରେ। ମୁହଁ ମୁହାଁ ଦିଶି ବୋ, ଏତେ ବେଲୁ ଏଛୁ ଦେଖୁନ ଟିକେ। କାକେ ବୋ, ଦିଆଲି ପରେ ବୋ, ପଇସା ପତର ଦେ ଇଆଡ଼େ। ତ ମୁହଁ ମୁହାଁ ଦିଶି। Oh no! କି କରବ ଟେକିଲୁ? ଝାଡ଼ା ଟିକେ ଯିସି ପଦା। ଉଠଉଥିଲା ଯହ, ଟିକେ ପିଟି ଦଉଥିଲା ଯୋଉ, ଟୁମ୍ କରି ଉଠି ପକାନି। ବୁଲେଟ୍ ବମ୍ ଫେର୍ ଫୁଟେଇ ଦଉଛ ଯେ ପାଖେ। ଡଗର। ପାଖା ଫୁଟା ନ। ଭାଇ ଯାଇଥିଲୁ ବୋ ଟେକିଲୁ? ଝାଡ଼ା ଆଟେ ଯାଇଥିଲି ବୋ। ସେତେବେଲେ ବି ହୋତା ଗନ୍ଧେଇ ଦଉଥିଲା ପାତ୍। ସେଥିର୍ଲାଗି ତ ବୋ ଏଛେନ୍ କ୍ଲିୟର କରି ଯାଇଥିଲା, ଏଛେନ୍ ହେଇଛେ। କାଣା ରେ, ତୁମେ ଟୁପୁର ଫୁସୁର କଥା ଲଗୁଛ? Oh no! ନାଇଁ ବୋ। ଏ ବୋ, କାକେ, ଦୀପାବଳିଟା, ପଇସା ପତର ଦେ। ଧର୍ ବାବୁ, 20 ଟଙ୍କା ଅଛି, ବହରାସି ର। ଧର୍ ବୋ 20 ଟଙ୍କା। ଆରେ। ନମସ୍କାର, ଇଟା ଆମର୍ ସେକେଣ୍ଡ କମେଡି ଭିଡିଓ। ଇ କମେଡିର ଅର୍ଥ ଯେ କାଲକେ ଦିୱାଲୀ ଆସବା ଯେନ୍, ସତର୍କ ହେଇକରି ଦିୱାଲୀ ମାନବ। ଇଟା ପାର୍ଟ 1 ଭିଡିଓ, ବହୁତ ଜଲଦି ପାର୍ଟ 2 ଆସବା। ଧନ୍ୟବାଦ। ଲାଇକ୍ କରବ, ସେୟାର କରବ, ସବସ୍କ୍ରାଇବ୍ ବି କରବ, ଆରୁ ଭଲ୍ ଲାଗଲେ କମେଣ୍ଟ ବି କରବ।